ଜଙ୍ଗଲକେ କାମ କରି ଯିବାଟା ଏତେ ମହେଙ୍ଗା ପଡ଼ବା ବୋଲି ଭାବି ନାଇଁ ଥାଇ। So hello guys, welcome back to my mini vlog. ସକାଲୁ ସକାଲୁ ବ୍ରଶ କରି ଖାଇ ଯିବାର୍ ଲାଗି ବାହାରି ଥିସୁଁ, ବାକି ହୋଟେଲ ବନ୍ଦ ଥିସି ଯେ ଇନକେ ଆସିକରି ବସିଥିସୁଁ। ଆର୍ ଇତାକେ ଦେଖ, କାହାକେ ଗୁଟେ ପିଟଲା ଯେ ତାର୍ ହାତ ଏକା ଭାଙ୍ଗି ଯାଇଛେ। ଆର୍ ଇତାକେ ଦେଖ, ଇ ବାବୁ ଏକା ଆମକୁ ଖୁଏଇ ନେମି ବୋଲୁଥିଲା ଭାଇ, କାଁ କରବ, ହୋଟେଲ ବନ୍ଦ ଥିଲା, ହେଥିଲାଗି ନାଇଁ ଯାଇ ପାରି। ତାପରେ ମଦନ ଦା କଲ୍ କରସନ୍ ଆର୍ ଛୋଟିଆ କାମଟେ ଅଛେ କରିଦେମା ବୋଲସନ୍ ବେଲେ ପଲେଇ ଯାଏସୁଁ। ଯାଇକରି ଦେଖସି ଯେ ଇ ସବୁ ଗଛ ମାନକେ ଇ ଟ୍ରାକ୍ଟରର ଟୋଲି ନେ ଲଦବାର ଥିସି। ମନେ ମନେ ଭାବୁଥିସି ଇଟା ତମର ଛୋଟିଆ କାମ କେଁ ବୋଲିକରି। मेरे साथ अन्याय हुआ है। ଛାଡ଼ ସେ କଥା, ପଲେଇ ତ ଆସଲିନ ବୋଲିକରି କାମ କରବା ନେ ଲାଗି ପଡ଼ସି। ଆର୍ ଗୁଟେ ଗୁଟେ ଗଛ ଜେଡେ ଜେଡେ ବଡ଼ ବଡ଼ ଥିସି ତ ହଲେ ବି ନାଇଁ ହଉଥାଏ ଭଲସେ। ଆର୍ ଇତାକେ ଦେଖ, ଫୁନେ କଥା ହେଇ କରୁଥିସି ଆର୍ ନିଜର ହାତେ ଚେପି ଦେଇଥିସି ନ ଗଛକେ। ହଁ, ଚେପି ହେଇଛେ। କଥା ହେଲା ବେଲେ କାଏଁ ଜୋସ୍ ଆଏସି ଯେ ତ କଥା ହେଇ ଏକଲା ସବୁ ଗଛ ବୋହି ଦେସି। ଆର୍ ଇତାକେ ଦେଖ, ଇତାର ହାତ ହେଟା ହେଇଥିସି ଆର୍ ବି କାମ କରି ଆଏସି, ଆର୍ ହେ ହାତେ ଏକା ଖଣିଆ ହେସି। ଇ କଥା ହଉଥିସି ଆର୍ ଭିଡିଓ କରୁଛେଁ ବୋଲା କେନ୍ତା ପଲଉଥିସି ଦେଖ। ସବୁ କାମ ଲୋଡ କରି ସାରଲା ପରେ ଇଟା ସେ ଜାଗା ନେ ଅନଲୋଡ କରବାର୍ ଲାଗି ପଲେଇ ଯାଏସନ୍। ହେତେ ବେଲେ ଇ ବାବୁ କ୍ରିକେଟ ଖେଲବାର୍ ଲାଗି ଷ୍ଟମ୍ପ ବନଉଥିସି। ତାପରେ ମଦନ ଦା କାଁ କାଣା ଖାଇବାର୍ ଲାଗି ଆନି ଦେସନ୍। ସକାଲୁ କେ କିଛି ନାଇଁ ଖାଇଥାଏ ଯେ ତ ଆଣମୁଡ଼ା ଠାଣମୁଡ଼ା କୁଟି ଦେସନ୍। ତାପରେ ଟ୍ରାକ୍ଟର ପଲେଇ ଆଇଥିସି ନ ବୋଲେ ଆଉ ଗୁଟେ ଟଲି ଲଦବାର୍ ଲାଗି ପଲେଇ ଯାଏସୁଁ। ସବୁ କାଠ ଲଦି ଲୁଦା କରି ଘର୍ ଯିବାର୍ ଲାଗି ବାହାରି ପଡସୁଁ। ମଦନ ଦା ଘଣ୍ଟେର କାମ ବୋଲିଥିସନ୍, ବାକି ଆମକୁ ଘରକେ ଗଲା ବେଲେ 3 ବାଜି ଯାଇଥିସି ନ। ସକାଲେ 10 କି 11 ବଜେ ଯାଇଥିସୁଁ ଆର୍ 3 ବାଜି ଯାଇଥିସି ନ, ବୋଲେ 4 କି 5 ଘଣ୍ଟା ହେଇଯାଏସି। ଆର୍ ବାଟେ ଏଇଟା କାଠ ଦୁଇ ଖଣ୍ଡ ପଡସି ବୋଲେ ଏମାନେ ଲେଦି ଦଉଥିସନ୍। ତାପରେ ସବୁ କାଠ ନେଇକରି ମଦନ ଦାଙ୍କର ପଛାରେ ଅନଲୋଡ କରିଦେସୁଁ। ତ ଆଜିର୍ ଲାଗି ଏତେ ଗାଇସ୍, ମିଲମା ନେକ୍ସଟ ଭ୍ଲଗ ନେ।